ଏବେ ମୁଇଁ ମୋର୍ ଫେସ୍‌କେ ୱାଶ୍ କରିଦେଇଛେଁ, ଭଲସେ କ୍ଲିନ୍ କରିଦେଲି, ବସ୍ 5 ମିନିଟ୍ ରଖଲି। ତ ମତେ ଏବେ ମୋର୍ ସ୍କିନ୍ ବହୁତ ହିଁ ଜ୍ୟାଦା ସଫ୍ଟ ଲାଗୁଛେ। ଆପଣମାନେ ବି ପକ୍କା ଜାନି ପାରୁଥିବେ, ଯେହେତୁ ଆଗର୍ ଭିଡ଼ିଓରେ ମୋର୍ ସ୍କିନ୍ ଏତେ ଗ୍ଲୋ ନାଇଁ କରୁଥାଏ, ଏବେ ବହୁତ ହିଁ ଜ୍ୟାଦା ମତେ ଛିଁଲେ ନିଜକେ ବି ସଫ୍ଟ ଲାଗୁଛେ। ତ ପ୍ଲିଜ୍ ଆପଣମାନେ ବି ପକ୍କା ଟ୍ରାଏ କରବେ ଆଉ ମତେ କହେବେ ରିଜଲ୍ଟ। ଆପଣମାନଙ୍କୁ ବି ଆପଣଙ୍କର ଫେସ୍ ବହୁତ ହିଁ ଜ୍ୟାଦା ଗ୍ଲୋ କରବା। ଆଉ ଯଦି ମେକଅପ୍ ଆଗରୁ ଟିକେ ବେସନ ଆର୍ ହଳଦୀ ଟିକେ ଲଗେଇଦେବେ ତ ଆମର ମେକଅପ୍ ବି ଲଙ୍ଗ୍ ଲାଷ୍ଟିଂ ରହେସି। ତ ରହିଲି, ପୁଣି ଆସ୍ମି ନେକ୍ସଟ ଭିଡ଼ିଓ ସାଙ୍ଗେ। ମୋର୍ ଇ ଭିଡ଼ିଓ ଭଲ୍ ଲାଗଲେ ପ୍ଲିଜ୍ ଲାଇକ୍ କରବ, ସେୟାର କରବ ଆଣ୍ଡ ସବସ୍କ୍ରାଇବ୍ କରବ। ଆଉ ଯେନ୍ମାନେ ମୋର୍ ଚ୍ୟାନେଲ୍‌କେ ଆଜି ନୂଆ ଦେଖୁଛ, ତାକୁ ଦିଲ୍‌ରୁ ୱେଲକମ୍। ତ ରହିଲି, ନମସ୍କାର।